କହଲୋ ସଜନୀ ସଙ୍ଗାତ ମୋର, ସପନେ ଦେଖିଛ ରାଜକୁମାର। କହଲୋ ସଜନୀ ସଙ୍ଗାତ ମୋର, ସପନେ ଦେଖିଛ ରାଜକୁମାର। କିଏ ସେ ପ୍ରେମୀ ମୋର, କୋଉ ଦେଶେ ତା ଘର, କେବେ ଆସିବେ ମୋର ପ୍ରାଣର ଗୋଲାଳ, କେବେ ଆସିବେ ମୋର ପ୍ରାଣର ଗୋଲାଳ। ବହୁତ ସୁନ୍ଦର ଦୁର୍ଗେଶ ଭାଇ। ଆଉ ଇ ଯେନ୍ ନାଟକଟା ଲେଖଲ, ଇଟା ତମର ପହେଲା ନାଟ ନାଇଁ କେଁ? ତ ଇଟା କେନ୍ତା କାର ଚିନ୍ତାଧାରା ଆସଲା ଯେ ମୁଇଁ ଗୁଟେ ବି ନାଟ ଲେଖବି ଆଉ କିଛି ପ୍ଲାନିଂ କରସି ବୋଲିକିନା, କେନ୍ତା ଚିନ୍ତାଧାରା? ନିହାତି ବହୁତ ସୁନ୍ଦର ପ୍ରଶ୍ନଟେ କରିଛନ୍ ଦାଦା। ଯେତେବେଲେ ମୁଇଁ ପାଠପଦର୍‌କେ ମାଟିକେ ଯେତେବେଲେ ପାଦ୍ ଦେଲି ଅନୁଷ୍ଠାନକେ, ଯେନ୍ଟାକି ଗୁରୁଶ୍ରୀ ଗୋପବନ୍ଧୁ ନାଗେଶ ନୃତ୍ୟାଳୟ, ତ ସେଦିନ ମତେ କହିଥିଲେ, ବାବୁ, ଯେନ୍ କଳାଟା ମୁଇଁ ତୋକେ ଶିଖେଇଛେଁ, ଆରେ ସେ କଳାକେ ଯଦି ତୁଇ ଲୋକଲୋଚନକେ ଯଦି ନାଇଁ ଆନବୁ କିମ୍ବା ଲୋକର୍ ଆଗେ ଯଦି ଦେଖେଇ ନି ପାରଲୁ, ତାହେଲେ ବି ମୋର୍ ବି କିଛି ମର୍ଯ୍ୟାଦା ନି ଥି। ସେଦିନୁ ମୋର୍ ବଡ଼ା ସପନା ଥିଲା ଯେ ମୋର୍ ଗୁରୁ କହେଲା କଥାକେ କେନ୍ତା କରି ମୁଇଁ ତାର୍ ସପନାକେ ପୂରଣ କରମି ବୋଲି ସେଦିନ ମୋର୍ ଭାବ୍ ବିଚାରଟେ ରହେଲା, ଆର୍ ଆଜି ସପନାଟା ପୂରଣ ହେଇଛେ।